ହଁ, ହ୍ୟାଲୋ ଫ୍ରେଣ୍ଡସ୍, ଇଏ ହଉଛେ ଆମର୍ J7, Samsung J7। ଆଉ ଏତାର୍ ଟଚ୍ ପ୍ଲେଟ୍ ଭାଙ୍ଗି ଯାଇଛେ ଆର୍ ଡିସପ୍ଲେ ବି ଉଡ଼ି ଯାଇଛେ। ହେଲେ ଆମେ ଆଜକା ଏତାର୍ ଟଚ୍ ପ୍ଲେଟ୍ ଆର୍ ଡିସପ୍ଲେ ମାନେ କମ୍ବୋ ସେଟ୍ ଏଟା ଅଲଗେଇକିନା ଆମେ ଲଗାମା। ଆଉ କେନ୍ତା ଲଗାଯିସି ଆଜକା ଜାନମା। ମୁଇଁ ଏନେ 10ଟା ସ୍କ୍ରୁ ଲାଗିସି, 10ଟା ସ୍କ୍ରୁ ଲାଗିସି, ସେ ସ୍କ୍ରୁକେ ମୁଇଁ ଖୁଲି ଦେଇଛେଁ। ଆଉ ତାରପରେ ଆମର୍ ଏନେ ଲକ୍ ଲାଗିଛେ, ଓପନର୍, ଯେନ୍ସି ପ୍ରକାର ତମର୍ ପାଖେ ଯଦି ଓପନର୍ ଅଛେ, ସେ ଓପନର୍ ଥି ଲକ୍ଟା ଏନ୍ତା କାଢ଼ିଦେବେ। ଆଉ ଇ ଭିଡ଼ିଓ ଷ୍ଟାର୍ଟ କରବାର୍ ଆଘନୁ ମୁଇଁ ଗୁଟେ କଥାଟେ କହବାର୍ ଲାଗି ଚାହୁଁଛେଁ। ଯଦି ଇ ଭିଡ଼ିଓ ଆପଣମାନକେ କିଛି ଫାଇଦା ଦେଇଛି କି ସାହାଯ୍ୟ କରିଛେ ଖୁଲବାର୍ କି, ହେଲେ ଇ ଆମର୍ ଗୁରୁ କେୟାର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ତାର୍ ପାଖେ ବେଲ୍ ଆଇକନ୍ଟେ ଅଛେ, ତାହାକେ ଦାବି ଦେବେ। ହେଲେ ଜାଣା ହେବା କି ଆମେ ଯେନ୍ ଭିଡ଼ିଓ ବି ଇ ୟୁଟ୍ୟୁବ୍ ଚ୍ୟାନେଲ୍ ଲେଖା ଅପଲୋଡ଼ କରମୁ, ଆପଣଙ୍କ ପାଖେ ତୁରନ୍ତ ପହଞ୍ଚବା, ଆଉ ଆପଣ ଦେଖିକିନା ଜାନିପାରବେ। ଆଉ ତାର୍ ସାଙ୍ଗେ ସେୟାର ବି କରବେ, ଲାଇକ୍ଟେ ବି କରବେ। ଆଉ ଫ୍ରେଣ୍ଡସ୍, ବେଶୀ କଥା ନି ହଉ, ଭିଡ଼ିଓକେ ଆଗକେ ବଢ଼ାମା।